ସମସ୍ତେ? I Hope କି ସମସ୍ତେ ବହୁତ ଭଲ ଥିବେ। ଆମେ ବି ଭଲ ଅଛେ। ତ ଏଇଟା ଆମେ କାହିଁ ଯାଉଛୁ? କାହିଁ ଯାଉଛୁ? अबे जल्दी बोल, कल सुबह पनवेल निकल। ବରଗଡ଼। ଇ ବରଗଡ଼ ଯାଉଛେ, ଆମେ ସୁନ୍ଦରଗଡ଼ ନେ ସବୁ ଅଲଗା ଅଲଗା ହେଇଯିମୁ। ଇ ଠକୁଛେ, ଇ ଠକୁଛେ। ନାଇଁ, ନାଇଁ ଠକ। ଇ ସୁନ୍ଦରଗଡ଼ ନେ ରହିଯିବା, ମୁଇଁ ଯିବି, ନାଇଁ, ମୋରଟା ପଛେ ସସ୍ପେନ୍ସ ହେ। ଇରା ଯିବେ ବରଗଡ଼। ଆଉ କେତେ ଲୋକ ଅଛନ୍ ଦେଖଉଛେ। ଏଇଟା ଆମେ ଚାରିଟା, ଏଠି ପଦି ଗୁଟେ ଏଇଟା ବଇଛେ। ଆଉ ଅଛି ଏଇଟା ଡ୍ରାଇଭର। ଧୀରେ ଧୀରେ ଗାଡ଼ି ଚଲାବ, ରୋଡ ଆମର ବାବୁ। Control, control. ଦୁଇଟା ଡ୍ରାଇଭର ଆତ୍, ଏଇଟା ଏକ୍ସଚେଞ୍ଜ ହେଇ ଚଲାବେ ଦୁଇଟା। ଆଉ ଏଇଟା ଆମେ କେନ୍ ଜାଗା ପହଞ୍ଚି ଗଲୁ? କାଲୁବାହାଲ। ଫ୍ରଣ୍ଟ କ୍ୟାମେରା କର, ଫ୍ରଣ୍ଟ କ୍ୟାମେରା। ଦେଖିପାରୁଥିବ, ଆମେ ଗୁଟେ VIP ଲୋକ ଗୁରାଉଁ। ହେଥିର୍ ଲାଗି ଆମେ ଡ୍ରାଇଭର ନୁହଁ, ଇରା ଆମର ଡ୍ରାଇଭର ଗୁରା। ମାସକ ନେସନ୍ 10,000। ଏନ୍ତା କିଛି କଥା ନାଇଁ। ହଁ, ହଁ। ହେଇଗଲା। ହେଇଗଲା। ରାମ ରାମ। ହଁ। हम मालूम है तेरे बाप को। ତ କାହିଁ ଯାଉଛୁ କେନ୍ କେ ସବୁ ମୁଇଁ ବତଉଛେ। ଇ ତାମାନେ ଅଟକବା ସୁନ୍ଦରଗଡ଼ ନେ, ଇଠି କେତେଟା, 5ଟା ଯିବେ ବରଗଡ଼। ଆଉ ମୁଇଁ କାହିଁ ଯିବି ଯେ ଦେଖୁଥା ବର୍ତ୍ତମାନ। ଭିଡିଓ ବନାବାରଟା। ଏ ଭିଡିଓ ବନଉଛି। ये फंस गया सी। ମୋର୍ ଲାଗି ଆନି ଦେଇଛେ ଏଇଟା। ମୁଇଁ ଉଲ୍ଟି ବାଲା ହେ ତ। ଆର୍ ଗୋଟେ କାଣା ଘିନୁଛେ ଦେଖି ଯା। ଭୋକ୍ ଲାଗୁଛେ ଲେଖେ ଲାଗୁଛେ, ପୁଡ଼ି ଘିନି କରି ଆନି ଆଲାନ। ପୁଡ଼ି ଖାଓଗେ? ଗୁଟେ ନା ଡାଇଲଗ। ଖାଅ, ଖାଅ, ଯେ ଯେ ଖାଉଛ ଖାଅ। କେନ୍ତା ଲାଗୁଛେ? ଖାଇ ସାରିଦେଲା। Very tasty, very beautiful. Wow, very dangerous. ଏକ ନମ୍ବର ଲାଗୁଛେ। ହଁ। ବହୁତ ଆଡ଼େ ଖାଇଲୁ। ଗାଡ଼ିର ଚକା ଅଛି। ଏଖେନ୍ ବିଛଡ଼ି ଯିମୁ ଗାଇସ୍ ଆମେ। ଏକରା ଭାଗମୁ ରାଉରକେଲା, ଆମେ ଭାଗମୁ ବରଗଡ଼। ହ୍ୟାଲୋ। ଏଟାକେ ବହୁତ ଫୋନ୍ ଆଇସି ପୁରା ଏଟା। କାଁ କରି ଘର ବୁଲୁଛ? ପ୍ରାଇମ୍। ଏଟା ପହଞ୍ଚି ଗଲୁ ପୁରା ଆମେ, ଏଟା ମହିନ୍ଦ୍ରା ସୋରୁମ୍। ଏନିକରା ପଲାବେ ଅଲଗା, ଆମେ ଯିମୁ ଅଲଗା, ଆମେ ଦୁଇଟା। ଏଟା ସେ ପୁଲିସ ବାଲା। ଏଟା ପହଞ୍ଚିଲୁ ଆମେ I love Sundargarh. Glass school, glass. Bye bye. Bye bye. ଏ, ବାଏ ବାଏ କର। ବାଏ ବାଏ, ଟାଟା, ସି you. ଆମର I love Sundargarh ବାଲା ଛକ୍, ଆମକେ ଇନା ଛାଡ଼ିଦେଲେ ଆଉ ଭାଗଲେ। କେନ୍ ବିଶାଲ। ଚାଲି ଚାଲି ଯାଉଛୁ ଏଖେନ୍। ଆମେ ଆଇଛୁ ଏଟା ସୁନ୍ଦରଗଡ଼ ମେଡିକାଲ। କାଇନା ଏଖେନ୍ ଆମେ ଗୁପଚୁପ ଖାଇମୁ, ଗୁପଚୁପ ଖାଇମୁ। ଆମେ ବିଶାଲ ଭିତରକେ ଆଇଲୁ ଗୁପଚୁପ ଖାଇକିନା। କାଇନା କାକାଟା ଟିକେ ଦେଖମୁ, ଯେନ୍ଟା ଭଲ୍ ଲାଗ୍ବା। କାକାଟା ଦେଖୁଛେ। ଜିଆନ୍ସକେ ମଜା ଲାଗୁଛେ ନେ। କେନ୍ତା ଲାଗୁଛେ କହିଦେ ଟିକେ। ସେ ଘିନୁ ନି ଘିନୁ ବୁଲବାରଟା ଆମର୍ ସାର୍ ଏ। ଯେନ୍ତା ହେଲେ ଆଇଲେ ଟିକେ ଢୁକମୁ। ଆମକେ ଟିକେ ଥଣ୍ଡା ହେଇଯାଇଛେ, ରାତି ଜର୍ ବି ହେଇଯାଇଥିଲା, ହେଥିଲାଗି ମୁଇଁ କେନ୍ତା ଦିଖୁଛେ। ଫିର୍ ବି ବୁଲବାରଟା ନି କମ୍ ହବାର୍। ଥଣ୍ଡା ଲାଗି ଭଲ୍ ଲାଗ୍ବାର ଗାଇସ୍, ମୋର୍ ଆଏଖ୍ ବି କେନ୍ତା ଦିସ୍ଲା ଏବେ ଲାଲ୍ ଲାଲ୍। ମତେ ଏଇନା ଗୁଟେ ବସବାର୍ ଜାଗା ମିଲଲା, ମୁଇଁ ବସି ଦେଇଛେ। ମୁଇଁ କିଛି ନେବାର୍ ବି ନି। ତମେ ଦେଖୁଛ କାଣା କାଣା। ମତେ କିଛି ଆଉ ମନ୍ ନି ଲାଗ୍ବାର୍, ମତେ ଏଖେନ୍ ଅଚାନକ୍ ପୁରା ଭଲ୍ ଲାଗ୍ବାର୍। ମତେ କେନ୍ତା ଜିତି ଲେଖା ଲାଗ୍ଲାନ ଏଠାନୁ। ଭଲ୍ ଲାଗ୍ବାର୍। ସୋ, ଏଇ ଟାଇମ୍କେ ଏଇଟା ମତେ ବହୁତ ଭଲ୍ ନି ଲାଗ୍ଲା ବେଲେ ଏଇଟା ମତେ ମାମା ନେଇ ଛାଡୁଥିଲେ, ମାନେ ମୋର୍ ସାଙ୍ଗର ଜିଜୁ, ମୁଇଁ ତାହାକେ ମାମା କହେସି। ଫେର୍ ଏଇଟା ମୁଇଁ ନୂଆ ବସ୍ ଷ୍ଟାଣ୍ଡ ପହଞ୍ଚି ଯାଇଥିଲିନ, ଆଉ ଏଇଟା ଟିକେ ୱେଟ୍ କଲା ପରେ ବସ୍ ଲାଗି ଯାଇଥିଲା, ଆଉ ଏଇଟା ମୁଇଁ ବସ୍ରେ ଚଢ଼ି ଯାଇଥିଲିନ। ଆଉ ଏଇ ଟାଇମ୍କେ ମତେ ବିଲକୁଲ ବି ଭଲ୍ ନି ଲାଗୁଥିଲା, ଏଇଟା ମୋର୍ ଚେହେରା ବି ପୁରା ଉତରି ଯାଇଥିଲାନ ଏଇ ଟାଇମ୍କେ। ଫେର୍ ଏଇଟା ବସ୍ ଛାଡ଼ଲା, ଆଉ ଇନେ ଯେନ୍ ଓଭର ବ୍ରିଜ୍ର ଯେନ୍ ୱାଲ୍ ମାନକେ ଯେନ୍ ପେଣ୍ଟିଂ ମାନେ ବନା ନି ହେଇଛେ କାଁ, ଏଇଟା କେତେ ସୁନ୍ଦର ଦିଶୁଛେ ଦେଖୁନ୍ କାଁ, ଏଇଟା ମୁଇଁ ଦେଖଉଥିଲି। ଏଇଟା ଯେନ୍ କାହ୍ନା କୁଣ୍ଡ, ସରବଗଡ଼, ଆଉ ଯେନ୍ ଆମର ଛେଙ୍ଗା ପାହାଡ଼, ଏଇଟା ମାନେ ସବୁର ପେଣ୍ଟିଂ ବନା ହେଇଛେ, ମାନେ ବହୁତ ସୁନ୍ଦର ଲାଗୁଛେ। ଏଖେନ୍ ଧୀରେ ଧୀରେ ମାନେ ଯେନ୍ ନି ଅଛେ କାଁ ଆମର ସୁନ୍ଦରଗଡ଼, ଏଟା ଧୀରେ ଧୀରେ ଡେଭଲପ୍ ହଉଛେ। ଆଉ ଏ ସବୁ ଦେଖବାର୍ ଲାଗି ଏଇଟା ବସ୍ ଧୀରେ ଧୀରେ ଛାଡୁଥିଲା। ଫେର୍ ଇନ ମୁଇଁ ଇଟା ବସିଥିଲି, ଆଉ ଟିକେ ଟିକେ ଯେନ୍ଟା ନେଇଛେଁ, କ୍ଲିପ୍ ନେଇଛେଁ, ଆଉ ଇ ଟାଇମ୍କେ ତ ମତେ ଭଲ୍ ହିଁ ନି ଲାଗୁଥିଲା ଗାଇସ୍, ପୁରା ଭଲ୍ ହିଁ ନି ଥିଲା, ଫିର୍ ବି ଟିକେ ଟିକେ ନେଇଛେଁ। ଇଟା ମୁଇଁ ପହଞ୍ଚି ଗଲି କାଁସବାଲ ଛକ୍। ଆଉ ଏନକେ ମୋର୍ ସାଙ୍ଗ ମତେ ନେଇ ଆଏବା, ତାକେ ୱେଟ୍ କରିଛେଁ, ହେ ଆଡୁ ଆସ୍ବା, ନିହା ଆସେ, ସେ ଘରୁ ବାହାରବା ଏଖେନ୍। ତାକର ଘର। इसका वीडियो पूरा शुरू हो जाती है कहीं कहीं भी। ଏଇଟା ମୋର୍ ସାଙ୍ଗର ଘର୍ ଆସ୍ଲୁ କି ନା, ମାର୍କେଟ ପଲେଇ ଆଇଛୁ। ଏଇଟା ବଇଛେ ଜଣେ। ଆଉ ହଁ, ମୋର୍ ସେ ଆଧାର କାର୍ଡର ଜେରକ୍ସ ନି ବାହାର କରିଦେଇ ତ କାଲି ଏକ୍ଜାମ ଲାଗି। କାଲି ସକାଲୁ ତ ଦୁକାନ ବନ୍ଦ ଥିବା ବେଲେ ଏଇଟା ପଲେଇ ଆଇଛୁ। तो गुपचुप खाएंगे। नहीं, नहीं है। हम लोग को घूमने का बस बहाना चाहिए। और तुमको बस बनाने का ब्लॉग चाहिए। हाँ, मुझे तो चाहिए। ये वाला देख बे। ये इसका घर। सुन ना, बगान में तो होते हैं। बाय बाय। ये जा रही है अपना घर, अभी जाएंगे हम इधर। ସୋ ହେ ଗାଇସ୍, ଆମେ ସବୁ ମାନେ ମୁଇଁ ବୁଲି ବୁଲା ଯାଇଥିଲୁ ହେଟା, ମାନେ ତାକର୍ ଘରକେ ପହଞ୍ଚିଲି ଆଉ ଇମାନେ କହେଲେ କି ଯୋ ମାର୍କେଟ ଆଡ଼ୁ ବୁଲି ଆସ୍ମା। ଆଉ ହେନ୍ତେ ହିଁ ମୋର୍ ଆଧାର କାର୍ଡର ଜେରକ୍ସ ବି ଦରକାର ଥିଲା କାଲି ଏକ୍ଜାମ ଲାଗି। ତ ହେଟା ଆମେ ଯାଇଥିଲୁ ମାର୍କେଟ। ଆଉ ଏଖେନ୍ ଏଟା ଆସ୍ଲି ଆଉ ତାକର୍ ଘରେ ଏଇଟା ବଇଛେ। ମୋର୍ ସାଙ୍ଗ ଯାଇଛେ ବାହାର ଆଡ଼େ କାଣା କିଛି କରବାର୍ ଲାଗି। ଆଉ କାଲ୍ ତ ସକାଲର୍ 7 ବଜୁ ଯିବାର୍ ଅଛେ, ତ ଦେଖୁଛେଁ କେନ୍ତା କାଣା କରୁଛୁଁ ଫେର୍। ତ ବନି ରହ ବ୍ଲଗ୍ ଥି। ଏଇଟା ଫାଇଲରେ ସବୁ ଡକୁମେଣ୍ଟସ୍ ପତର୍ ରଖା ହଉଛେ ଗାଇସ୍, ଆମର୍ ଦୁଇ ଜଣଙ୍କରଟା। ହେନ ସବୁ ଏଟା ମୁଇଁ ଆନିଛେଁ ବ୍ୟାଗ୍। ଆଉ ଗାଇସ୍, ଇଆଡ଼େ ବହୁତ ଥଣ୍ଡା ଲାଗୁଛେ, ଆଉ ମୁଇଁ ଚା ନାସ୍ତା ପିଇଲୁ। କାହେ? देख तो, मैं गलत टाइप से खोली थी। हाँ, ऐसे इसको निकाल लेंगे और एक ठो चीज से, पेन when से, और फोटो के ऊपर ऐसे ऐसे लगा देंगे। ଏଇଟା ଫଟୋ ଥି ଚିପକାମୁ, ଯେଟା କେନ୍ତା ଢୁକି ଯାଇଛେ ଟିକେ ସେ ଗମଟା। ଆଉ ଆମେ ଚା ନାସ୍ତା ସବୁ ଖାଇଲୁ ପିଇଲୁ, ବାକି ଆଣ୍ଟି ଥିଲେ, ତାଙ୍କର୍ ସାଙ୍ଗେ ଖାଇଲୁ ତ ବେଲେ ମତେ ଟିକେ ଲାଜ ଲାଗଲା। ଥିଲେ ବେଲେ ବଡ଼ ଲୋକ୍ ଜଣେ ଥିଲେ ଟିକେ ଇଏ ଲାଗ୍ସି ନା ଭିଡିଓ ବନାବାର୍। ମୁଇଁ ବି ହେତ୍କି କମ୍ଫର୍ଟେବଲ୍ ବି ନିନ। ଆମେ ଦୁଇ ଜଣ ଥିଲୁ ବେଲେ ବନେଇ ପକେଇଥିଲି। ମୋର୍ ଏଥିଟା ଗୁଟେ କେନୁ ପଡ଼ି ଦେଇଛେ। ନାଇଁ, ଇଆଡ଼େ ବହୁତ ଥଣ୍ଡା ଲାଗୁଛେ। ହଁ, ଏଖେନ୍ ଡକୁମେଣ୍ଟସ୍ ପତର୍ ସବୁ ରଖି ଦଉଛୁଁ, କାଏଁଯେ କି ଆମକୁ ସକାଲୁ ଯିବାର ଅଛେ ନା। ଆଉ ହଁ, କାଲ୍ କି ଟାଇମ୍ ନି ମିଲେ ଆମକେ, ତ ଏଖେନ୍ ରଖିଦେମୁ, ଆଉ ଟିକେ ପଢ଼ାପଢ଼ି କରମୁ, ତାରପରେ ଯେନ୍ଟା ବି କରବି ଦେଖାବି, ହେଲେ କାଲ୍ ସକାଲେ ସିଧା ଭେଟ୍ ପଡ଼ମା। अरे, सुबह सुबह चाय पी रहे हैं, ଟୋଷ୍ଟ ଆଉ ଚା ପିଉଛୁ ଭାଇ। ସୋ ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ସକାଲର୍ 5 ବଜେ ଆମେ ପଲେଇ ଆଇଛୁ ATM, ଆମେ ଯାଉଛୁ ଆମର୍ ଏକ୍ଜାମ ଦେବାର୍ ଲାଗି। ତ ଏଇନା ଏଖେନ୍ ପଇସା ବାହାର କରମୁ, ATM ଧରିଛେ। ତ ସେ ମୋର୍ ଥି ପଠଉଛେ, ଏଇଟା ମୁଇଁ ବାହାରାମି। ଆଉ ଆମର୍ 6:10 ଥି ବସ୍ ଅଛେ ବେଲେ ଆମେ ଟିକେ ପୁରା ପଲେଇ ଆଇଲୁନ, ଏଇଟା 5:30 ବଜୁ। ତ ଘରେ ଏଟା ଚା ପିଉଥିଲୁ ଦେଖାଲି, ଆଉ କିଛି ନି ଦେଖେଇ, ଏଖେନ୍ ଦେଖଉଛେ। ଓକେ। हाँ, 300 निकाल। पकड़ तो इसको, अब मुझे दिखा। तेरा है ना? रुक जा, रुक जा। तेरे में है ना कि भेजूँ? 300 भेजूँ कि निकालेगी? निकाल ले, फिर भेज रही हूँ। हाँ, मुझे क्या बोल रहा है बे? कुछ नहीं। कुछ बोला? ଦେଖ ଗାଇସ୍, ପୁରା ଉକିଆ ବି ନିହା ହଏ, ମାନେ ସକାଲ ବି ନିହା ହଏ, ଆଉ ଆମେ ଏଇଟା ଆଇଯାଇଛୁଁ ବସ୍ ଷ୍ଟାଣ୍ଡ। ସିଆଡ଼ୁ ଆମର L&T bus ଆସ୍ବା ବେଲେ ଆମେ ଯିମୁ। ଏନେ ଗୁଟେ ଇଟା ଚିପ୍ସ କୁରକୁରେ ଦୁକାନ, ଚା ଦୁକାନ ଅଛେ, ବେଲେ ଆମେ ଇଟା କିନି ପକେଇଛୁଁ ଚିପ୍ସ। ହେନୁ ସେ ଠିଆ ହେଇଛେ, ଆଉ ସେଟା ତାର ଭାଇ ଆମକେ ଏଇ ଗାଡ଼ିରେ ଆନି ଛାଡ଼ିଥିଲେ। ତ ଇନୁ ଆମେ ଏଖେନ୍ ଯିମୁ। ସକାଲର ଭିଉ ଦେଖ, କାଁସବାହାଲ ରୋଡ। ହଁ, କେହି ବି ନିନ, ଆମେ ନ ଏକଲା ସୁନସାନ। ଆମେ ଇନକେ ଆଇଲୁ କି ଆମ ଲାଇଟ୍ ବି ପଲେଇ ଗଲା ଇଠାନୁ, ସବୁଆଡ଼େ ଅନ୍ଧାର। ଏତ୍କି ସକାଲୁ ଏକ୍ଜାମ ଦେଇ ଯାଉଛୁ ଆମେ। ଆମେ ଏଛେନ୍ ବସ୍ କେ ୱେଟ୍ କରିଛୁଁ। ଏତ୍କି ସକାଲ ହେଲା ପରେ ଥଣ୍ଡା ଥି ତ ପୁରା ହାତ ଗୋଡ଼ ପୁରା ଫ୍ରିଜ୍ ହେଇଗଲାନ। ये क्या कर रही है? ଭିଡିଓ। ବହୁତ ଥଣ୍ଡା ପୁରା। ଏତ୍କି ଷ୍ଟ୍ରଗଲ୍ କରିକିନା ଏକ୍ଜାମ ଦେଇ ଯା। ଏଖେନ୍ ବସ୍ ଆସ୍ବା ଆମର୍, ଏଖେନ୍ ଯିମୁ ଆମେ। ଭଲସେ ତ ପୁରା ଅନ୍ଧାର ଅଛେ ନ, ସକାଲ ବି ନିହା ହଏ। ଏଖେନ୍ ଆଏବା ବସ୍, 6 ବଜି ଗଲାନ, 6:15 ହେଇଗଲାନ। ଏଖେନ୍ ଆସ୍ବା ଆମର୍ ବସ୍, ଏଖେନ୍ ଆମେ ଯିମୁ। ଇଟା ଆମର୍ L&T ବସ୍ର ପାସ୍। ଇତାର ବାପା ଏମ୍ପ୍ଲୟି ଆନ୍ତ ନା, ବେଲେ ଇଟା ତାଙ୍କୁ ମିଲସି, ବେଲେ ଇଟା ଆମେ ଯିମୁ L&T ବସ୍ରେ ପାସ୍ରେ, ଆମକୁ ବିନା, ମାନେ ପଇସା ଦେବାର୍ ନି ପଡ଼େ, ଏଇ ପାସ୍ରେ ହିଁ ଯିମୁ। ସୋ ବସ୍ ଆସ୍ଲେ ଦେଖଉଛେ ମୁଇଁ। ସୋ, ଇ ଟାଇମ୍‌କେ ବସ୍ ପଲେଇ ଆଇଥିଲାନ, ଆଉ ଆମେ ଇଟା ଯାଉଥିଲୁ। ଆଉ ବାହାରେ ଦେଖୁନ୍ କେତେ କୁହୁଡ଼ି ପଡ଼ିଛେ ପୁରା। ଆଉ ମୁଇଁ ଆପଣମାନଙ୍କୁ କହିନି କି କାଁ ଏକ୍ଜାମ୍ ଦେଇ ଯାଉଛେଁ ବୋଲିକିନା, ତ ଆପଣମାନେ ଗେସ୍ କରିକିନା କହେବେ କି ଜାନୁଆରୀ 1ନୁ 7 ତାରିଖ ଭିତରେ କିଛି ଏକ୍ଜାମ୍ ଥିଲା କେଁ? ଆଉ ଯେନ୍ ସାଇଡ଼୍‌ରେ ବସିଛନ୍, ଏଟା ଆମର୍ ସାର୍ ଥିଲେ, ଆମର୍ ସାଙ୍ଗେ ଯାଉଥିଲେ, ସେ ବି ଆମର୍ ସାଙ୍ଗେ ଏକ୍ଜାମ୍ ଦେଇ ଯାଉଥିଲେ, ତ ମତେ ଟିକେ ଅକ୍ୱାର୍ଡ ଲାଗୁଥିଲା ଭିଡିଓ ବନେଇ। ଆମେ ଯେନ୍ ବସ୍ ଥି ଆଇଛୁ ନା, ଆମର୍ ସାର୍ ବି ଅଛନ୍, ତ ମତେ ଟିକେ ଭିଡିଓ ବନାବାର୍ ଲାଗି ଅକ୍ୱାର୍ଡ ଲାଗୁଛେ, ସାର୍ ଅଛନ୍ ବେଲେ। ଆଉ ମଜା କଥା ଇଟା ହେ କି ସାର୍ ବି ଏକ୍ଜାମ୍ ଦେବାର୍ ଲାଗି ଆଇଛନ୍ ଆମର୍ ସାଙ୍ଗେ ହେଇ ଏକ୍ଜାମ୍। ଆଉ ଆମକୁ ବସ୍‌ରେ ଜନା ପଡ଼ଲା ସେ ସାର୍ ଅଛନ୍ ଟା। ଆଉ ଆମର୍ ସାଙ୍ଗେ ହିଁ ବସିଛନ୍, ତ ମୁଇଁ ଭିଡିଓ ନି ବନାବାର୍ ସେଥିର୍ ଲାଗି। ଆଉ ଆମର୍ ସାଙ୍ଗେ ହିଁ ଯିବେ, ତ କି ଜାନେ ମତେ, ଫିର୍ ବି ମୁଇଁ କ୍ଲିପ୍ ମାନେ ଦେଇଥିବି, ପଛେ ଭଏସ୍ ଓଭର ଦେବି। ସାର୍ ଆଗଦି ଯାଇଛନ୍, ମାନେ ସେ କଣ୍ଡକ୍ଟରକେ କାଣା କହେବାର୍ ଲାଗି ଯାଇଛନ୍ ବେଲେ ଏଇଟା ମୁଇଁ ଏଖାନେ ଭିଡିଓ ବନଉଛେଁ। ଆଗଦି ସିଟ୍ ଖାଲି ହେଲା ତ ସାର୍ ଆଗଦି ପଲାଲେ। ଏଇ ତ ମୁଇଁ ଭିଡିଓ ମୋବାଇଲ ବାହାର ହିଁ ନି କରୁଥିଲି ସାର୍ ଥିଲେ ବେଲେ। ହଁ, ତ ଫେର୍ ଆମେ ପୁହଞ୍ଚି କରି ମୁଇଁ କଥା ଲାଗୁଛେଁ। ଏଖାନ୍ ପୁହଞ୍ଚି ଆଇଲୁ ନା, ପାଖ ପୁହଞ୍ଚି ଗଲୁ ନା। ଆସିଗଲୁ। ସୋ ହେ ଗାଇସ୍, ଏକ୍ଜାମ୍ ଖତମ୍ ହେଇଗଲା। ଏଇ ମାଇ ହମକେ ନେବାର୍ ଲାଗି ଆଇଛେ। ଆମେ ଦୁଇଟା ଏକ୍ଜାମ୍ ଦେଇ ଆଇଥିଲୁ। ଏକ୍ଜାମ୍ ସରଲା। ଏଖେନ୍ ମୋର୍ ତ 2 ବଜେ ବସ୍ ଅଛେ, ବାକି କେନ୍ଦି କାଣା ଯିମୁ ଯେ ଦେଖଉଛେଁ ମୁଇଁ। खाई है यहाँ पे? खाए हैं, लेकिन उतना ठीक डिस्कशन चल रहा है कहाँ पे जाएंगे तो क्या बोल, यहाँ पे जाएंगे कि आगे पे जाएंगे? ତ ଆମେ ଆଇଛୁ ଏଖେନ୍, ଆମ୍ ବଗାନ ଆଇଛୁ। ଖାନା, ମାନେ କିଛି ଖାନା ଖାଏମୁ ଆଉ ଇନୁ ହିଁ ବୁଲି କିନ୍ଦରିକି 2 ବଜକେ ପଲାବାର୍ ହେ, ତ କାହିଁ ଯାଇନି, ଆମ୍ ବଗାନକେ ହିଁ ଆଇଛୁ। ତ ଆମେ ଦେଖଉଛେଁ, ଦେଖୁଥ ଆମେ ଆଇଛୁ ଆମ୍ ବଗାନ। ଇଦି ଅଛେ ଫୁଡ୍ କୋର୍ଟ। ତ କିଛି ଖାଏମୁ ପହେଲା। ସକାଲର 5 ବଜୁ ଆଇଛୁ, ଲେକିନ୍ ଚା ଟିକେ ଟିକେ ପିଇକିନା କିଛି ଖାଇନି, ଭୋକ୍ କରୁଛେ ବହୁତ। ଏ ଯେ ପାନି ଆନବାର୍ ଲାଗି, ପାନି ବୋଟଲ। इतना दिन के बाद मिले। बहुत अच्छा लग रहा है। बहुत अच्छा लग रहा है। मिली तो कम से कम। हाँ। तो ऐसे जिंदगी बस अकेले अकेले काटूंगी। नहीं, मैं नहीं मानता। किरण, बता, एग्जाम कैसा गया? ठीक ठाक। एक्सप्रेशन से समझ जाओ। एक नंबर। आप कहाँ थे ज्ञानी बाबा? ହଁ, ତ ଆମେ ଆଇଛୁ ଏଖେନ୍ ଫୁଡ୍ କୋର୍ଟ, ଆଉ ଆମେ ଇନୁ ମଙ୍ଗେଇଛୁ ଚାଉମିନ, ମଞ୍ଚୁରିଆନ ମିକ୍ସ। ତ ଖାନା ଆଇଲେ ଦେଖଉଛୁ। ନା ଆଇଗଲା, ଦିଖୁଛେ ତ ଭଲ୍ ଦିଖୁଛେ, ବାକି ଟେଷ୍ଟ କେନ୍ତା ଲାଗୁଛେ ଯେ ବତାଉଛେ। टेस्ट कैसा है? अभी तो खाई भी नहीं। बोल, बताओ। तू खा ले, उसके बाद पता चलेगा। तुम लोग भी बताओ, तुम लोग का रिव्यू दो। चलेगा, ठीक है। ठीक है। सस्ता में भी देता है। ଠିକ୍ ଅଛେ, ଟେଷ୍ଟ ଭଲ୍ ଲାଗୁଛେ। मुझे अच्छा लगता है। मैं जब ଖରାପ ନାଇଁ ନା, वो कल वो रास्ता ना, क्या बोलते हैं, बंटामुंडा। हाँ। ଚାଉମିନ ଖାଇ ସାରଲୁ, ଏଖେନ୍ ଯାଉଛୁ ଆମେ, ମାର୍କେଟ ଭିତର ଆଇଛୁ। ଆମ୍ ବଗାନ ମାର୍କେଟ ଭିତର ଆସିଗଲୁ ନ ଖାଇ କରି। ଆଉ ଏଇଟା ଟ୍ରେଣ୍ଡିଂରେ ଚଲୁଛେ ଯେନ୍ ବନି ବାଲା, କେ କେ କିନିଛ ମତେ କମେଣ୍ଟ କରା। ଫିର୍ ଇଟା ଗୁଟେ ଦୁକାନଟେ ଯାଇଥିଲୁ ଆମେ, ଏନେ କିଛି ଡ୍ରେସ୍ ପିସ୍ ଦେଖବାର୍ ଥିଲା, ତ ଏନେ ମିରର୍ ଥିଲା, ତ ଏନେ ଟିକେ ଆମେ ଏଇଟା ସୁଟ୍ କରିଦେଇଛୁଁ। ଟିକେ ଏନେ କମେଡି ହଉଥିଲା କାଣା ଗୁଟେ, ତିନିଟା ଦେଖୁଥିଲୁ। ଫିର୍ ଏନୁ ଆମେ ଏଇଟା ଯାଉଥିଲୁ ବିଶ୍ରା ଛକ୍କେ, ଆଉ ଏନୁ ମୁଇଁ କିଛି କହୁଥିଲି, ବଟ୍ ମାନେ କିଛି ଶୁଭୁ ନାଇଁ ଥିଲା, ସେଥିଲାଗି ଭଏସ୍ ଓଭର ଦେଇ ଦେଇଛେଁ। ଆଉ ଏଇଟା ହେ ଭିଡିଓ ଲାଗି ହିଁ କିଛି ଗୁଟେ କମେଡି ହେଇକିନା ଏଇଟା ହସୁଥିଲୁ ଆମେ ସଭେ। ଫିର୍ ଇଟା ଗଲୁ ମାନେ ବସ୍ ଷ୍ଟାଣ୍ଡ, କାଏଁ କି 2 ବଜେ ହିଁ ମୋର୍ ବସ୍ ଥିଲା, ଡାଇରେକ୍ଟ ବସ୍। ଫିର୍ ଇଟା ଇନୁ ଇମାନକେ ଇଟା ମୁଇଁ ବାଏ ବାଏ କରିକିନା ମୁଇଁ ପଲେଇ ଆଇଲି ଆମର୍ ଘର୍। ଆଉ ମତେ ଘର୍ ପହଞ୍ଚତେ ପହଞ୍ଚତେ ତ ବଜିଗଲା ପୁରା ରାତିର୍ 7 ବଜିଗଲା। ତ ଫିର୍ ଆଜିର୍ ଭିଡିଓ ଏତ୍କି ହିଁ ଥିଲା। ଯଦି ଲଙ୍ଗ୍ ତ ହେଇ ହିଁ ଗଲାନ, ତ ଭଲ୍ ଲାଗିଥିବା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଫିର୍ ଥରେ ଭେଟମା ନେକ୍ସଟ ଭ୍ଲଗ୍‌ରେ। ସୋ ଆଜିର୍ ଲାଗି ବାଏ ବାଏ ଗାଇସ୍।